ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ। କେମିତି ଅଛନ୍ତି ଆପଣମାନେ? ଆଶା କରୁଛେଁ ଭଲରେ ଥିବେ। ଫେର୍ ଗୁଟେ ଫ୍ରେଶ୍ ବ୍ଲଗ୍କୁ, ଛୋଟିଆଟେ ବ୍ଲଗ୍ ଭିଡ଼ିଓକେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ନୂଆ ଅଛନ୍ ବୋଲେ ସବସ୍କ୍ରାଇବ୍ କରିବେ, ଭିଡ଼ିଓ ଭଲ ଲାଗୁଛି ବୋଲେ ଲାଇକ୍ ଗୁଟେ କରବାଟା ବିଲକୁଲ ନାଇଁ ଭୁଲବେ, ଭିଡ଼ିଓ ଶେଷ ପର୍ଯ୍ୟନ୍ତ ଦେଖିବେ। ତ ଚାଲ ଷ୍ଟାର୍ଟ କର୍ମା ଆଜିର ବ୍ଲଗ୍ ଭିଡ଼ିଓ। ଆଉ ଆଜି କିନି ଏଇଟା ବରା ପଳେଇ ଆସିଥିଲା ସକାଳୁ ସକାଳୁ, ବୋଇଲେ ବିକି ଆନସନ୍ ଆମର୍ ଗାଁ, ମାନେ ଇ ସାଇକେ, ହେ ସାଇରୁ ଇ ସାଇକେ ବିକି ଆନସନ୍ ବରା, ତରକାରୀ ଆଉ ପକୁଡ଼ି, ଏମିତି ସବୁ ଫାଷ୍ଟ ଫୁଡ଼୍ ଖାଦ୍ୟ ଯେତିକି ବୋଲେ ଆନସନ୍। ଏଇଟା ମୁଇଁ କିଣି ଦେଇଥିଲି 10 ଟଙ୍କା। ଆଉ ପକୋଡ଼ି ତ ମତେ ଭଲ୍ ନାଇଁ ଲାଗେ, ପକୋଡ଼ି ଯୁଡ଼େ ଖାଇ ଦେଇଥିଲି ଅଲରେଡ଼ି ଆଗରୁ ଶୁଖାଟା। ଆର୍ ଚନା କମ୍ ନାଇଁ ଖାଇକିନି ଏଇଟା ବାଛି ବାଛି ମୁଇଁ ଖାଇ ଦଉଛେ ଚନା। ହଁ, ତୁ ଥା। ଆ। ଚୁଡ଼ା ମୁଢ଼ି। ହେଦେ ଠୁଲାରେ। ଦେବିନି? ଆଉ ହେଟା ତ। ନାଇଁ ବୋ, ତାହାକୁ ଜର ହଉଛେ। ତ ଏବେ ହେଇଗଲା କିଛି ଟିକେ ରଞ୍ଚେ କାମ। କାମ ବୋଇଲେ କାଣା କହେବି ଆର୍, ଭାତ ଭୁତା ତ ଓହ୍ଲେଇ ଦେଲି ନା। ଏବେ ଯାଉଛେ ଆମେ, ମୋର୍ ଅଭ୍ୟାସଟା ଅଲରେଡ଼ି ଅଛେ, ଟିକେ ଗଲେ ନା ମୁଣ୍ଡକୁ ଟିକେ ସାଉଁଲି ଦେବାଟା ଆଗ ଅଛେ, ଏନିକିନା ଟିକେ ସାଉଁଲି ଦେବି। କାଲି ଯୋଉ କରଡ଼ ରଖିଥିଲି, ଗଲା ଭିଡ଼ିଓରେ ଦେଖିଛ ଆପଣମାନେ, ତ ସେ କରଡ଼କୁ ଚାଲ ଆଜି ଭଜା ବନେମା। ବୋଇଲେ ବହୁତ ସାରା ତ ରେସିପି ବନେଇଦେଲି ନ, ଖାଲି ଭଜାଟା ବାକି ଅଛେ। ସେ ଜାଗାଟା ପଛପଟଟା ଅନ୍ଧାର ହେଇଛେ କେନ୍ତି ଯୁଗରୁ। ଇନେ ମୁଇଁ ଛେକି ଦେଇଛେ, ଗୁଟେ ଷ୍ଟଲ୍ଟେ ଥିଲା, ମାନେ ଶୋଇଥିନୁ ରାତିରେ ଯେନ୍, ସେନେ ଛେକି ଦେଇଛେ। ବୋଇଲେ ମୁହଁକୁ ଉକିଆ ପଡ଼ୁଥିଲା, ମା ପୁଅ ତକ ଶୋଇଲୁ, ତ ହେଟା ଛେକି ଦେଇଥିଲି ଯେନ୍ ଅନ୍ଧାର ଦେଖାଯାଉଛେ। ଏବେ ଚାଲ କର୍ମା ରୁଷେଇ। ରୁଷେଇ ବୋଇଲେ ଭାତ ତ ରନ୍ଧେଇ ଦେଇଛେଁ, ଖାଲି ତୁଣ ଚିନ୍ତା ସବୁଦିନ। ମୋ କାନଟା କାଁ ହେଲା ଯେ ପୁରା ପାଚିଛି କି ବାବୁ କାଣା ହେଇଛେ ଯେ ପୀଡ଼ା ହଉଛେ ଆର୍ ଫେର୍ ଫୁଲିକି ରହିଛେ। ଦେଖ, କାଠିଟା ବି ପୁରା ପୀଡ଼ା ହଉଛେ କେତେଟେ। ଆରେ ଇଟା ପୀଡ଼ା ହଉଛେ ବୋଲ ତ, ଭିତରେ ନାଇଁ। ଫୁଲିଛେ କେତେ ସାରା ଦେଖ। ତ କାଠିଟେ ଦେଇ ଦେଇଛେଁ ମୁଇଁ, ଆଉ ଲାଙ୍ଗଡ଼ିଆ ମାନେ ଆଖି ମଇଲମ ଦେଇ ଦେଇଛେଁ। ତ ଦେଖିପାରୁଥିବେ ଫ୍ରେଣ୍ଡସ୍, କାଲି ଯେନ୍ କହିଥିଲି ଭିଡ଼ିଓରେ, ବୋଇଲେ ମୁଇଁ ଏଡ଼ିଟିଂ କରୁଛେଁ ଆର୍ ମେହେନ୍ଦି ଟିକେ ଲଗଉଛେଁ ବୋଲିକି। ତ ଏଇଟା ଏପଟେ ଏତେ ଜଷ୍ଟ ଟିକେ ଲଗେଇଛେଁ, ଆର୍ ଏପଟରେ ଯେ ପୁରା ଏତ୍କି ଚଉଡ଼ା ସେ ଟିକେ ଲଗେଇ ଦେଇଛେଁ। ଦେଖିପାରୁଥିବେ ଆପଣମାନେ, ଟିକେ ଖାଲି ରାତିରେ ନ ଏତ୍କି ଲାଗିଯାଇଛେ, ସାଙ୍ଗେ ହନ୍ତା କରିଦେଲି ଶୋଇବାର୍ ଲାଗି ନ। ଶୋଇବି ଆର୍ ସବୁଆଡ଼େ ଲାଗ୍ବା ଲାଗି ଓଳେଇ ଦେଲି ଆର୍ ଧୋଇ ନାଇଁ ହାତ, ହେନ୍ତିନ ଶୋଇ ପଇଲି। ଆଉ କାଲି ଆଡ଼କୁ ଏଇଟା ଟିକେ ଦାବିକି ଲାଗ୍ବା, ମାନେ ଏମିତି ନର୍ମାଲରେ ଟିକେ ଏମିତି ଦେଖାଯାଉଛେ କ୍ୟାମେରାରେ, ନର୍ମାଲରେ ଆର୍ ଟିକେ ଲାଗିଛେ, ମାନେ ନେଚୁରାଲ ପୁରା ଟୋଟାଲି ଯେନ୍ଟା। ତ ଦେଖିପାରୁଥିବେ ଫ୍ରେଣ୍ଡସ୍, କେତେ ଲାଗିଛେ ମେହେନ୍ଦିଟା। ମସ୍ତ ଲାଗୁଛେ ନା? ଏବେ ମୁଇଁ ପଳେଇ ଆସିଲି ରୋଷେଇ ପାଖକୁ, ଏବେ ରୋଷେଇ କର୍ମା। ଇଟା ପଲେଇ ଆସିଲି ରୋଷେଇ ଶାଳକ ତରଫରେ। ସକାଳୁ ଚାହା କରିକି ପିଇଥିଲି ମୁଇଁ। ଆର୍ ହାରିକ ଭିଡ଼ିଓ ନାଇଁ କରି, ମାନେ ପ୍ରାୟ ଜିନିଷ ଭିଡ଼ିଓ, ସବୁ ଜିନିଷ କେନେ ଭିଡ଼ିଓ ବନେଇ ହଉଛେ ଯେ, ଆଉ କେନ୍ କେନ୍ଟା ଟିକେ ଟିକେ ମନେ ପଡ଼ିଗଲା ଟିକେ, ହଁ, ଭିଡ଼ିଓ ଟିକେ ବନେଇସି ଏଇ ଜିନିଷଟା ଏନ୍ତି ବୋଲି ଭାବିକିନା ଭିଡ଼ିଓ ବନଉଛେ, ନାହେଲେ ତ ହେତେ ମନେ ନାଇଁ ପଡ଼ୁ। ଗୁଟେ ଗୁଟେ ସବୁଦିନ ଭିଡ଼ିଓ ବନଉଛେ, ଫିର୍ ବି ୟାଦ ନାଇଁ ହେବାର୍। ତ ଏବେ ଏଇଟା ଦେଖ, କଡ଼େଇ ଧୋଇ ଧୁଆକି ଧରି ଆସିଛେ ଏଟା। ବେଲେ କରଡ଼ ଯେନ୍ କାଲି ରଖିଥିଲି କିନି, ଦେଖିଥିବେ ବି, ଅଗ ଯୁଡ଼େ ରଖିଥିଲି ମୁଠେ ତକ୍, ବେଲେ ସେଟା ମୁଇଁ ଧରି ଆସିଛେଁ। ଆର୍ ସେଥିରେ ଆଳୁ ଦୁଇଟା କାଟିକି ଚୁନିକିନା ମିଶେଇକିନା ଭାଜିଦେବି। ଆଜି ଆକ୍ଚୁଆଲି କିଛି ତୁନ ଶାଗ୍ କିଛି ନାଇନ ମୋର୍ ପାଖରେ ବୋଲିକି ମୁଇଁ କାଲି ହେଥି ଯୋଗୁରୁ କଡ ଗଣ୍ଡେ ରଖିଥିଲି। ଖାଲି ଆଳୁ ଆର୍ ଟମାଟୋ ଅଛେ, ଆର୍ କିଛି ବି ନାଇନ। ତ ହେଇଟା, ଆଉ ଏଇଟା ସବୁ ତଳକ ଧରି ଆସିଛେ, ମସଲା ଗୁଣ୍ଡ, ଲଙ୍କା ଗୁଣ୍ଡ, ତେଲ ମସଲା ଯାହା ବି ରାନ୍ଧବାର୍ କଥା। ଆର୍ କିଏ ଉଠବା ବୋଲିକି ଦେଖଲା ବେଲକେ 50 ଥର ଦୁକାନ କହୁ କି ଯେନ୍କି ହଉ ଉଠି ଉଠିକିରି ମୁଇଁ ଯିବା ଆସବା ହଉଛେ, ହେନ୍ଦିନ ଚାଲି ମୁଣ୍ଡଉଛେ। ଏଇଟା ଆଲୁକେ ଚାଁଛି ଦଉଛେ, ପୁରା ଚୁନ୍ କିନା ମିଶେଇ ଚୁନ୍ କିରି ପୁରା କାଟିଦେବି, ଯେନ୍ତି କଡ ସାଙ୍ଗେ ମିଶବା ହେ ଟାଇପ୍ର। ଆଉ ଚାଛନା ବି ଉପରେ ପଡ଼ିଛେ। ମୋର୍ ଭାତ ହାଣ୍ଡି ଶାଳଟା ଦେଖ କେନ୍ତି ଅବସ୍ଥା, କେଚେରେ ମାଚେରା କରିଛେଁ ଯେ। ରୋଷେଇ ସରି ସାରୁ ଏକେଥିରେ ମୁଇଁ ସବୁଆଡ଼େ ସଫା ସୁତରା କରବି ବୋଲିକି ଭାବୁଛେଁ। ଆଉ ସକାଳୁ ବେଲା ଆଜି ଆକ୍ଚୁଆଲି ମୁଇଁ ସଫା ନାଇଁ କରି, ଯେନ୍ ଅଛେ ଅଛେ ହେନ୍ତିନ ଆଗରୁ ଯେନ୍ତି ଥିଲା। ଆଉ ମାନେ ମୋର୍ ପୁଛଲା ଯେନ୍ କପଡ଼ାଟା ପୁଛସିଁ କିନି, ସେଟା ଉଦା ହେଇଯାଇଛେ, ତ ଭିଜୁଛେ ବର୍ଷାରେ। ରାତିର୍ ବର୍ଷା ହେଇଛେ, ଏଇଟା 2-3 ଦିନ ହେଲାନ ପୁରା ବର୍ଷା ହଉଛେ କିନି, ତ ହେଥିଲାଗି ମୁଇଁ ପୁଛବାର୍ ଲାଗି ଆର୍ ଅଲଗା କପଡ଼ାଟେ କାଣା ଗୁଟେ ଉଦା କରୁଥିବି, ଫେର୍ ଅସ୍କଟିଆ କରୁଥିବି ବୋଲିକି ହେଥି ଯୋଗୁରୁ ନାଇଁ ପୁଛି ନାଇଁ। ଏଟା ଚୁନିକିନା ଚାଁଛି ଦଉଛେଁ ଦେଖ। ମୋର୍ କଙ୍କଡ଼ା କ୍ଲିପ୍ଟା ତ ଦେଖିପାରୁଥିବେ, ଇ କଙ୍କଡ଼ା କ୍ଲିପ୍ଟା ଯେନ୍ ଆଠମଲ୍ଲିକରୁ ଯେନ୍ ମୀନା ବଜାର ଯାଇଥିଲି, ହେଟା ଆଣିଥିଲି। ସକାଳୁ ସକାଳୁ ଗଧା ପଧା ସବୁ ସାରି ଦେଇଛେଁ। ଏଇଟା ଆମେ ଟାଇମ୍ ହେଇଥିଲାନ 8ଟା, 8:30 ଏନ୍ତି ହେଇଥିଲାନ ଏଇ ଟାଇମ୍ରେ ବୋଲେ ତ। ଷ୍ଟୋରେଜ୍ ଫୁଲ୍ ହେଇଗଲା ଯେ କ୍ୟାମେରା ଅଟୋମେଟିକ୍ ବନ୍ଦ ହେଇଯାଉଥିଲା, ତ ହେଥିଲାଗି ମୁଇଁ ବାର ବାର ଦେଖୁଥିଲି କ୍ୟାମେରାକୁ। ଆଉ ସତ କଥା ଯେ ଷ୍ଟୋରେଜ୍ ଫୁଲ୍ ହେଇଗଲା, ମାନେ ଷ୍ଟୋରେଜ୍ ଫୁଲ୍ ବୋଇଲା ଟୋଟାଲ୍ ଭିଡ଼ିଓ ଅଟୋମେଟିକ୍ ବନ୍ଦ ହେଇଯାଏ। ଚାଲୁଛେ ଚାଲୁଛେ ଅଟୋମେଟିକ୍ ଭିଡ଼ିଓ ବନ୍ଦ ହେଇଯାଉଛେ। ତ ଆଗ ସେଟାକୁ ସବୁତକ କ୍ଲିନ୍ କଲି କ୍ୟାମେରାରୁ, ମାନେ ଫୋନ୍ରୁ ବୋଲେ ତ, ତାର୍ ପରେ ଯାଇକି ମୁଇଁ ଭିଡ଼ିଓ ବନେଇଛେଁ ଏଇଟା। ଆଳୁକୁ ଚାଞ୍ଚି ଦେଇକିରା, ଚୋପା ଛଡ଼େଇଦେଲି ଆର୍ ରଖିଦେଲି ଥାଳିଟାକୁ ଛାଣିକିନା। ତାର୍ପରେ କଡ଼କୁ ବି ଧୋଇକିନା ଛାଣିଦେବି। ଧୁଆ ହେଇଛେ ଗୁଟେ ଥର, ଆର୍ ଯେନ୍ ରାତି ଅଛେ, ହେଟା ବେଶୀ ଖରାପ୍ ନାଇଁ ହେସି। ଗୁଟେ ଦିନର କଡ଼ ବୋଲେ ତ, 4-5 ଦିନର କଡ଼ ହେଲେ ଦୁଇଥର ତିନି ଥରକ ଧୋଇବାକୁ ପଡ଼ତା। ତ ଯେହେତୁ ଗୁଟେ ଦିନର କଡ଼, ଗୁଟେ ଥରକେ ହେଇଯାଏସି। 50 ଥର କିଏ ଧୋଇ ହଉଛେ ଯେ ଏତେ କାମ ଯାର୍ ନାଇଁ ଥିବା ଧୋଇ ହଉଥିବା, ହେତ୍କି ସଫା ମୁଇଁ ନାଇଁ ହୋଇପାରେ ବୁଆ। ଆଉ ଏଇଟା ଯେ କଥା ହେଇ ହେଇ ଆକ୍ଚୁଆଲି ଏଇଟା ମୁଇଁ ମାନେ କଲ୍ରେ ଥିଲା, କଥା ହଉଥିଲି କାହା ସାଙ୍ଗରେ ଗୁଟେ କି, ଜିନା ସହିତ କି କାହା ସହିତ ଗୁଟେ କଥା ହଉଥିଲି। କଥା ହେଇ ହେଇ, ହଁ, ଜିନା ସହିତ ବୋଧେ, କଥା ହେଇ ହଉଛେଁ। ଏଇଟା ଆଡ଼େ କାମ ବି କରୁଛେଁ, ବ୍ଲୁଟୁଥ୍ ଟିକେ ଯାଇଛେ ଗୁଟେ ଆର କାନରେ ମୋର୍। ଆଉ ତାରପରେ ଏପଟେ ଭିଡ଼ିଓ ବି ଷ୍ଟାର୍ଟ କରିଦେଇଛେଁ। ଭାତ ବି ହେଇସାଇଲାନ। ଭାତ ହେଇସାରିଲା ପରେ ଭାବିଲି ଡାଲି ଟିକେ ରାନ୍ଧିବି, କେତେ ସବୁବେଲେ ହେଲେ ଡାଲି ଖାଇବି, ବିରକ୍ତ ଲାଗଲାନ ଖାଇ ଖାଇକିରି। ଆଉ ଏଇଟା ହେଥିଲାଗି କଡ଼ ଯୋଡ଼େ ଭାଜିଦେଲି, ଆଉ ଟିକେ କେତେ କିଲେଇକିନା କହିଦେଲି, ଗୋଟେ ଷ୍ଟାଇଲ୍ ତ ଆର୍। ଯେନ୍ଦିନ ତତେ ରେ, ଗୀତ ଟିକେ ସବୁବେଳେ ମୋ ପାଟିରୁ ବାହାରି ପଡୁଛେ ବୋଲ ତ, ଯେଥିରେ ତୁ ଉପରେ ଶାନ୍ତିରେ ଟିକେ ବସି, ହେଟା ମୋ ଦ୍ୱାରା ହେଇ ନାଇଁ ପାରେ ଶାନ୍ତିରେ, ଯେମିତି ହେଲେ ଟିକେ ଗୁଣଗୁଣ ହେଇକି ଗୀତ ଟିକେ ଗାଇଦେବି। ପୁରା ଗୀତିକାରଟେ ମୁଇଁ ହେବାର କଥା, ଭୁଲ ଟୁଲରେ ମୁଇଁ ଗୀତିକାର ନା ହେଇପାରିଲି, ବ୍ଲଗର୍ ହେଇଗଲି। ଆଉ ବ୍ଲଗର୍ ଲାଗି ବି ସମସ୍ତେ ମାନେ ଆମର୍ ନିଜର ନିଜର ଲୋକମାନେ ଯେନ୍ମାନେ ବିଶେଷ କରିକି ଆମର୍ ସାଙ୍ଗସାଥି ମାନେ କହିସନ୍, କେତେ ସେ ବ୍ଲଗ୍ ଭିଡ଼ିଓ ଦେଖଉଛୁ ବୋଲିକିରି। ତ କାଁ କହି ଦେଖେଇବି ଆର୍ କୁହ? ବ୍ଲଗ୍ ଯେଥିରେ ନାଇଁ ଦେଖେଇବି ବୋଇଲେ କାଣା ଦେଖେଇବି? ତ ହେଟା ସବୁଦିନ ରାତି ମୁଇଁ ଭିଡ଼ିଓ ଏଡ଼ିଟିଂ କରୁଛେଁ କିନି, ଆଉ ମତେ ନିଦ ନିଦ ଲାଗୁଛେ। ଏବେ ବି ମୁଇଁ ଭିଡ଼ିଓ ଏଡ଼ିଟିଂ କରୁଛେଁ, ନିଦ ନିଦ ଲାଗୁଛେ, ହେଥିଲାଗି ଆଜି ଶୁଇ ନାଇଁ, ମାନେ ବସିକିନା ଭିଡ଼ିଓ ଏଡ଼ିଟିଂ କରୁଛେଁ, ଭଏସ୍ ଓଭର୍ ଦଉଛେଁ। ଶୁଇକିନା ଯେନ୍ ଦିନ ଭଏସ୍ ଓଭର୍ ଦେଇଛେଁ କିନି, ସେଦିନ ପୁରା ଝାଙ୍କି ଆନସି ନିଦ ପୁରା। କାଣା କାଣା କହିସି ଯେ କେଜାନେ, ମୁଇଁ ବି ପଛରେ ଆର୍ ଥରେ ମାନେ ଭିଡ଼ିଓ ଏଡ଼ିଟିଂ ଗୁଟେ ଥର ଯେନ୍ ଭଏସ୍ ଓଭର୍ ଦେଇଦେବି କିନି, ଆର୍ ଥରେ ମୁଇଁ କେବେ ନାଇଁ ଶୁଣେ। ପ୍ରାୟ ଲୋକ୍ କହିସନ୍ ଏଡ଼ିଟିଂ କରି ସାରବା ପଛରେ ପୁରା କ୍ଲିଅର୍ କରି ସାରବେ କିନି, ଆର୍ ଥରେ ସେଟା ଦେଖବେ କେନ୍ତି କାଣା ହେଇଛେ କି ନାଇଁ ହେଇଛେ, ଭଏସ୍ ଓଭର୍ କେନେ ଶୁଭୁଛେ କି ନାଇଁ ଶୁଭୁଛେ। ଆର୍ ମୁଇଁ କିନି କେଭେ କେଭେ ନାଇଁ ଶୁନେ ହେନ୍ତି। ରନ୍ଧା ବଢ଼ା ସରଲା, ଏଇଟା ଖିଆ ପିଆ ସବୁ ସାରଲି। ତାରପରେ ଏଇଟା ବର୍ଷା ହେଉଥିଲା, ବାରିପଟୁ ବି ଯେନ୍ କୁଣ୍ଡଟା ବସେଇଥିଲି, ସେ କୁଣ୍ଡଟା ଟେକି ଆଣିଛେଁ ଦୁଆରକେ। ଦେଖ, ଅମିତ୍ରା ବିଟ୍ ବିଟ୍ ହଉଛେ ବର୍ଷାରେ, ଭିଜନେ ଭିଜନେ ବେଲେ ନାଇଁ ମାନୁ, ଜର ହଉଛେ ଫେର୍ ତାହାକେ, ଦିହ ଟିକେ ଟିକେ ରୁଗ୍ ରୁଗ୍ କରୁଛେ, ଛାଡ଼ୁ ନାଇଁ 2-3 ଦିନ ହେଲାନ। ଆଉ କହୁଛେ ଡରିକି ଆସିଛେ ସ୍କୁଲରେ, ଡର ଲାଗଲା, କେନ କାଣା ହେଲା ଯେ ଗୁଟେ ବୋଲଛେ। ତ ଫୁକେଇ ଫୁକା ଟିକେ କର୍ମା ସନ୍ଧ୍ୟା ଟାଇମ୍ରେ। ଆଉ ଏଇଟା ଯେ ସେ ଖାନା ପିନା ସବୁ ସାରିକି କରିକିନା ଦେଖ, ସବୁ ଧୋଇ ଧୁଆକି ଯେନ୍ ଶଙ୍କୁରି ଶୁଙ୍କୁରା ପଡ଼ିଥିଲା କିନି, ମାନେ ମଇଳା ପାଣିଟା ଧୋଇକି ଛିଞ୍ଚି ଦେଇକି ବାରିଆଡ଼େ ମୁଇଁ ଆସିଲି ନା। ଆଉ ଏଇଟା ଗୁଟେ ଥର ଖାଲି ପାଣିରେ ଧୋଇଲା ପରେ ଖୁରିକିନା ଯେନ୍ ପୁରା କ୍ଲିୟର୍ ହେଇଥିସି କିନି, ଆର୍ ଥରେ ଏଇଟା ମୁଇଁ ମାଜୁଛେଁ ସର୍ଫ ଦେଇକି। ସାବୁନଟା ସରିଯାଇଛି ମୋର୍ ପାଖରେ, ଆଉ ବାରିପଟେ ରହିଯାଇଛି ସେ ଯେନ୍ ମାଜୁଥିଲି ସେଟା। ଆଉ ଏଇଟା ନୂଆ ବ୍ରସ୍ଟେ ଯେନ୍ ସେଦିନ ଆଣିଥିଲି ଆଠମଲ୍ଲିକରୁ, ସେଟା ବାହାର କରିକି ମୁଇଁ ନୂଆ ଏଥିରେ ଏଇଟା ମାଜି ପକଉଛେଁ। ଆଉ ବାରିଆଡ଼େ କୁଣ୍ଡ ବି ଧରି ଆସିଛେଁ। ତ ଦେଖ ସେ ସେଟା ଆଉ ପାଣି ତ ବର୍ଷା ହେଲେ କିନି ଖୁରିକିନା ମାଜବାର୍ ଲାଗି କେତେ ଭଲ୍ ଲାଗ୍ସି ଯେ ନାଇଁ କୁହ ଆର୍। ଯେତେ ଯେତେ ଖୁରା ଥାଇସି କିନି ଖୁରିକିନା ସବୁ ମାଜ୍ ମାଜ୍ ଡଗର୍ ଲାଗ୍ସି। ଆଉ କଲା ଡେକ୍ଚି ଡୁକ୍ଚା ତ ମାଜଲେ କିନା ମାଇଁ ଝିଅ କହିବେ, ଯେହେତୁ ଆମର ପାଣିଟା ସବୁ ଦାଣ୍ଡ ଆଡ଼କ ଯାଏସି, ଦାଣ୍ଡ ପିଣ୍ଡା ଆଡ଼େ ଯାଏସି ବୋଲ ତ ବାରିପଟକୁ ଆମର ଘରର ପାଣିଟା ପଳେଇ ନାଇଁ ଯେ, ମାନେ ଆମର ଖଣ୍ଡି ରିଢ଼ରେ ଆମର ଘର କିନି, ଯେହେତୁ ଆଡ଼ୁ ପାଣିଟା ଯଦି ଛାଡ଼ିଦେବେ ବେଲେ ଖଣ୍ଡି ଆଡ଼କ ବେଲେ ମାଟି ଖାଇ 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 ଖାଇକରି ଧସ୍କି ଧସ୍କି ପଳେଇବା ବେଲକେ ପାଣିଟା ଆମର ଗାଁ ଖୁଲି ଆଡ଼େ ଛଡ଼େଇଛନ୍। ଆଗରୁ ମୋର୍ ଶାଶୁ ଶ୍ୱଶୁରରେ ଯେନ୍ ଘର କଲେ କିନି ହେଟା ସେନ୍ତି ସେମାନେ କରିଛନ୍। ତ ହେଥିଲାଗି ଦାଣ୍ଡକ ଯାଏସି ଆମର ଯେତେ ଯେନ୍ତି ପାଣି ହେଲେ ବି। ହେଥିଲାଗି ଆମେ ଦୁଆରେ ଆମେ ଟିକେ ବେଶୀ ପୁଚରା ମୁଇଁ ନାଇଁ କରେ, ମତେ ପସନ୍ଦ ନାଇଁ ଲାଗେ। ଦାଣ୍ଡକ ଯାଇଲେ ଗଲେ ଗାଁ ମାଇଝେ କାଇଁ କହୁଥିବେ ଆମକୁ ବୋଲିକିରି। ଆଉ ଏଇଟା ଦେଖ, ଏଇ କୁଣ୍ଡରେ ସବୁ ମାଜି ମୁଜା ଦେବି ଆରୁ ଭଲ୍ ପାଣି, ଅଶୁଦ୍ଧ ପାଣିଟା ତ ଫିକି ଦେଇଛେଁ ଅଲରେଡ଼ି। ଖାଲି ସରଫ ପାଣିଟା ଏଇଟା ଯିବା ଏଇଖିଣି ନଦୀ ଦାଣ୍ଡକ ଗଲେ ବି ଚଲବା। ଦାଣ୍ଡ ତ ଯେନ୍ ପ୍ରକାର ହେଇଛେ ଆମର, ନାଇଁ କୁହନ, ପୁରା ପୁଚରା କେଚକେଚା ହେଇଛେ। ଆଉ ଫିର୍ ବି ଆର୍ ଟିକେ କେଚକେଚା ହେଇଯିବା ଯଦି ଲୋକ ଟିକେ ପୁଚରା କରିଦେବ କିନି। ଆଉ ଏଇଟା ଯେ ବାଲି ତକ ଟିଙ୍କି ଟିଙ୍କି କିନି କୁଣ୍ଡ ପଛପଟେ କେତେ ବାଲି ଲାଗିଛେ ଦେଖ। ସେଟା ଏଖିନି ମୁଇଁ ଚାଲ କୁର୍ମା। ଦେଖ କେତେ ମୋଟାରେ ପୁରା ଲାଗିଛେ। ଆଗ ହାତରେ ଛଡ଼େଇ ଦଉଛେ, ତାରପରେ ମୁଇଁ ମାଜିକିନା ମାଜବି ଆର୍ ଥରେ। ଆଉ ହାତରେ ଛଡ଼େଇ ଦେଲି। ଆଉ ସାଇଡ଼୍ରେ ଯେନ୍ ତୁଳସୀ ଚଉରା ପାଖରେ ଦେଖ, ପେଣ୍ଟ ସାର୍ଟ ଗଦା ହେଇଛେ। ହେଟା ଦୁଇ ଖଣ୍ଡ ଗଦା ହେଇଥିଲା ସିନେ ସେ ସକାଳ ଟାଇମ୍ଟା। ଏବେ ଆର୍ ମୁଇଁ ଭିଡ଼ିଓ ନାଇଁ କରେ, ତାର୍ ପଛରେ ଆହୁରି ଦୁଇ ସାରା ପାଲଟିକିନା ଗଦେଇଛେ। ଆମର ଗାଁର ଦୁଇ ତିନି ଘର ଇଟା ପୁରା ମିଟକିତିଆ ହେଇଛନ୍, ଖରାପ ହେଇଗଲେ ତାଙ୍କର ମା ଜଣେ ବେଲେ, ଏଜ୍ ହେଇଥିଲାନ ବୋଲେ ତ ଯିବା ଟାଇମ୍ ହେଇଯାଇଥିଲାନ, ଆଉ ତ ଖରାପ ହେଇଯାଇଛନ୍, ତ ସେମାନେ ହେଇଛନ୍ ମିର୍କିତିଆ। ବେଲେ ଅମିତ ସହେତ ପାର୍ ଛିଁ ଛିଁ କରି ଆସୁଛେ, ଆର୍ ତାର୍ ପେଣ୍ଟ ସାର୍ଟଟା ସାଇଡ଼୍ରେ ଗଦେଇ ମୁଣ୍ଡଉଛେ। ଆଉ କହୁଛେ ଛିଁଦେଲି, ତାକୁ ଟିକେ ରାଗ ରୁଗା ହଉଛେ, ଫେର୍ ହେନେ ଅଡ଼େଇକି ଗଦେଇ ଥାକୁ ବୋଲଛେ, ହେନା ଗଦେଇ ଦେଇଛେ, ଆହୁରି ଗଦେଇଛେ ପଛରେ। ମୁଇଁ ଆର୍ ନାଇଁ ଭିଡ଼ିଓ କଲି, ଭିଡ଼ିଓ ନାଇଁ ବନେଇଥିଲି। ଆଉ ସକାଳେ ଯାଇକି ମୁଇଁ ସେଟାକୁ ସଫା କରିବି, ସର୍ଫ ଦେଇକି ଶୁଖେଇବି ପେଣ୍ଟ ସାର୍ଟ ଟିକ। ଆଉ ଏଇଘଡ଼ି କାଚି ଦେଇଥିଲେ ଭଲ୍ ହେଇଥିତା ବୋଇଲେ ମତେ ଲାଗୁଥିଲା, ବାକି କିଏ ଛିଁବା ଫେର୍ ହେଟାକେ ଆର୍ ଥରେ। ଆର୍ ତାହାକେ ନ କହିଥିଲେ କି ହେଇଥିତା, ଉଦାଥିରେ ଜାକି ଦେ ବୋଲିକିରି, ଜାକିକି ଉବରେଇ ଦେ ବୋଲିଥିଲେ ହେଇଥିତା। ଆର୍ ହେତ୍କି ବୁଦ୍ଧି କିଏ କଲା ରେ ବୁଆ? ନାଇଁ ବୁଦ୍ଧି, ବୁଦ୍ଧିଆ ତ ପଛ ବୁଦ୍ଧିଆ ସବୁଥିର୍ ଜାନିଥିବ। କଥାରେ ଅଛେ ପରେ, ଆଉ ବୁଦ୍ଧିଆ ପଛ ବୁଦ୍ଧିଆ ବୋଲିକିରି। ପ୍ରତ୍ୟେକ କାମରେ ଆକ୍ଚୁଆଲି ମୁଇଁ ମୋର୍ ସାଙ୍ଗେ ହିଁ ହେନ୍ତି ହେସି, ସତ କଥା। କାର୍ ସାଙ୍ଗେ ହେସି କି ନାଇଁ ହେସି ଯେ କିଏ ଜାନେ, ମୋର୍ ସାଙ୍ଗରେ ସେଟା ହେସି, ସବୁଟା ମୋର୍ ପଛରେ ବୁଦ୍ଧି ହେସି। ଆଗ କିଛି ଭାବି ନାଇଁ ପାରେ, ପଛେ ଭାବୁଥିବି, ହଁ, ଏଇଟା ଏନ୍ତି କରିଥିଲେ ହେଇଥିତା, ଏଇଟା ସେନ୍ତି କଲେ ହେଇଥିତା, ହେନ୍ତି ଭାବୁଥିବି। ଆଗ ପଛରେ ଭାବସି, ଆଗ ତ କିଛି ନାଇଁ ଭାବି ପାରେ। ଆଉ ଏଇଟା ସବୁ ବାସନ ମାଜି ଦେଇସି। ବର୍ଷା ପାଣିରେ ବି ସର୍ଫରେ ମାଜବୁ କାହିଁକିନା କେତେ ଛେଣ୍ଡୁଥିବା, ଟୋଟାଲ୍ ଫ୍ରେଶ୍ ନାଇଁ ଲାଗେ, ସଫା ବି ନାଇଁ ଲାଗେ। ଯେତେ ତମେ ଧୁଅ, ଯେତେ ପାଣି ଏନ୍ତା କର, ତ ହେଥିଲାଗି ମୁଇଁ ଏଇଟା ଧୋଇଦେଲି। ନାଇଁ ଛାଡ଼େ ବୋଲିକିରି ଯେତିକି ଦରକାର ସେତିକି ଧୋଇ ଧୋଇ ସଫା ସେ ଯେତିକି ପାରିଛେ ସେତିକି ସଫା କରିଛେ। ନଳକୂଅ ପାଣି ଟିକେ ଆଣିଲେ ଯାଇକି ଏଇଟା ଆର୍ ଥରେ ଧୋଇବି। ଏଇଟା ଯେ ଇ ଗାଙ୍ଗଲା ଦୁଇଟାକ ଥୋଇଦେମା। କଡ଼ କଣ୍ଡା ହେଲେ କିନି ଗାଙ୍ଗଲା ଟିକେ ଦରକାର ହେସି। କଡ଼ ଟିକେ ଏଇଟା 2 ଦିନ ନା, ଏଇ ଯେ ସୋମବାର ଦିନ ଠାନୁ ଯାଇକି ଷ୍ଟାର୍ଟ କରବି କଡ଼ଟା। ଯିବି ବୋଲିକି ଭାବୁଛି, ଭରା ଲେଖାଏଁ ହେଉ। ଆର୍ ଖୋଜି ଖୋଜି ତ ନାଇଁ ମିଲବା ଏବେ, କେତେ କଦରା ଲାଗୁଛେ, ହେଥିଲାଗି ନାଇଁ ଯିଉଁ ଆର୍ ବୋଲୁଛେ। ଆଉ ଏଇଟା ଗାଙ୍ଗଲା ଦୁଇଟାକୁ ଥୁଇଦେଲି, ଡେକ୍ଚି ଡୁଚା ବି ନାଇଁ, 17ଟା ଦେଇକି କେତେଟା ପୁରା ଦେଇଥିଲେ କିନି ପାଣି ଛିନ୍ଦୁଥିଲି, ସବୁ ଥୁଇ ଥୁଆ ଦେମା, ଗୁଟେ ଜାଗାରେ ଖାଲି ପାଣି ଛିନ୍ଦମା, ଏ ଗାଙ୍ଗଲାଟା ନ ଖାଲି। ତାରପରେ ଏଇଟା ଆସଲି ଦୁକାନକୁ। ମୋର୍ ଦୁକାନର ହାଲତ ତ ଦେଖିପାରୁଥିବେ ଆପଣମାନେ, କେତେ ଅବସ୍ଥା କରିଛେଁ ଯେ। ଇଟା ହିଁ ମୋର୍ ଲାଗି ସାରା ପୃଥିବୀ ବୋଲ ତ, ଏଇ ଦୁକାନଟା ହିଁ ମୋର୍ ଲାଗି ସବୁ କିଛି, ମୋର୍ ଦୁନିଆ ଏଇଟା। ଆଉ ଦିନ ସାରା କିନି ମୁଇଁ ଦୁକାନରେ ନ ପଡ଼ି ରହିସି, ଦିନ ସାରା, ରାତି ସାରା ବୋଲସି ବି, ପୁରା ସବୁ ଟାଇମ୍ରେ ମୁଇଁ କେନ୍ସି ଆଡ଼େ ଯାଇ ନାଇଁ ପାରେ, କିଛି ନାଇଁ। ଯେନ୍ ଆଡ଼େ ଯିବାର୍ ଲାଗି ଭାବିକିନି ଦୁକାନ କଥା ଚିନ୍ତା କରସି, କେନ୍ ଟାଇମ୍ରେ ଗଲେ କି ଦୁକାନ ବନ୍ଦ ନାଇଁ କରିକି ଯାଇ ହେବା, ହେ ଭାବସି। କେନ୍ ଟାଇମ୍ରେ ଲୋକମାନେ ଖାଲି ରହିବେ, ସେ ଟାଇମ୍ରେ ଫାଙ୍କା ରହିବା ଗାଁଟା, ସେ ଟାଇମ୍ରେ ମୁଇଁ ଯାଏସି। 10ରୁ 2 ଭିତରେ, 10ରୁ 2ଟା ଭିତରେ ଗାଁଟା ଟିକେ ଫାଙ୍କା ରହୁଛେ, ଯାହାହେଲେ ବେଳା ଟାଇମ୍ଟା କିନି। ହେ ଟାଇମ୍ରେ ହେଥିଲାଗି ମୁଇଁ ପ୍ରାୟ ସବୁ ଯେନ୍ ଜାଗା ଯିବା କଥା ହେ ଟାଇମ୍ରେ ଯାଏସି। ଆଉ ସକାଳ ସନ୍ଧ୍ୟାରେ କେନ୍ସି ଜାଗାକୁ ବି ନାଇଁ ଯାଏ, ବାଇଚାନ୍ସ ଅତି ଅର୍ଜେଣ୍ଟ ହେଲେ ଯାଇକି ମୁଇଁ ଯିବି, ନାହେଲେ ତ ନାଇଁ ଯାଏ। ଆଉ ଏଇଟା ସଫା ସୁତୁରା କରିକି ସାଉତି ଫାଉତି ଦଉଛେ, ରଖି ରୁଖା ଦଉଛେ ମୋର୍ ଦୁକାନ ଏଇଟା ଦେଖ। କିଛି ତ କରି ନା ପାରଲି କେନ୍ସି ଆଡ଼େ ବୋଲିକିରି ମୁଇଁ ଏଇଟା ଦୁକାନ ଟିକେ ଦେମା, ହେଲେ ଦୁକାନରେ ଆଡ଼ଜଷ୍ଟ କର୍ମା, ଟାଇମ୍ ସ୍ପେଣ୍ଡ ହେବା। ଆର୍ ଫେର୍ ଭିଡ଼ିଓ ଦେଖି ଦେଖିକିନା ସମସ୍ତଙ୍କଟା ତାପରେ ଶିଖ୍ଲି ମୁଇଁ ୟୁଟ୍ୟୁବ୍। ୟୁଟ୍ୟୁବ୍ରେ ବି ବ୍ଲଗ୍ ବନେଇ ଦଉଛେଁ, ବନେଇବା ଷ୍ଟାର୍ଟ କଲି। ଆର୍ ଆଡ଼େ ଦୁକାନ ବି ଷ୍ଟାର୍ଟ କଲି। ମାନେ, ଆକ୍ଚୁଆଲି ଦୁକାନ ନାଇଁ ଥିଲା ଟାଇମ୍ରୁ ହିଁ ମୁଇଁ ୟୁଟ୍ୟୁବ୍ କଲିନ ଲେଖାନ୍ ଲାଗୁଛେ ମତେ। ଏନ୍ତି କାଣା, ନାଇଁ, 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 ଆଗ ମୁଇଁ ୟୁଟ୍ୟୁବ୍ ଷ୍ଟାର୍ଟ କରିଥିଲି, ପଛରେ ଯାଇକି ଦୁକାନ ମୋର୍ ହେଇଛେ। ଆଉ ୟୁଟ୍ୟୁବ୍ରେ ମାନେ ମୁଇଁ କନଫର୍ମ ନାଇଁ ହେଇଥିଲି କିନି ୟୁଟ୍ୟୁବ୍ରେ ହଁ ସତେ ପଇସା ମିଲ୍ସି କି ମୁଇଁ ଥରେ ଏନ୍ତି ସକ୍ସେସ୍ ହେଇପାରବି ବୋଲିକି ମୁଇଁ ଭାବି ନାଇଁ ଥାଇ। ତ ହେଥି ଯୁଗୁରୁ ବୋଲିକି ମୁଇଁ ଦୁକାନଟା ଦେଲି, ନହେଲେ ୟୁଟ୍ୟୁବ୍ ଯଦି ସକ୍ସେସ୍ ହେଇ ବୋଲିକି କନଫର୍ମ ଜାଣିଥେତି କିନି ଆଗରୁ, ଏତ୍କି ମୋର୍ ଚ୍ୟାନେଲ୍ଟା ଯଦି ମନିଟାଇଜ୍ ହେଇଯାଇଥାତା ବୋଇଲେ ଦୁକାନ ନାଇଁ ଦେଇଥିତି, ଆରେ ୟୁଟ୍ୟୁବ୍ରେ ଖଟିଥିତି ବୋଇଲେ ତ ଅଧିକା ଟିକେ ପରିଶ୍ରମ କରିଥିତି। ଏଥିରେ ତ ପରିଶ୍ରମ କରୁଛେଁ ଯାହା, ଆର୍ ଟିକେ ପରିଶ୍ରମ କରିକି ହେଇଥାତା। ଦୁକାନରେ ଟିକେ ଟାଇମ୍ ସ୍ପେଣ୍ଡ କରବାର୍ ହଉଛେ କିନି ତ ନାଇଁ ହେଇପାରୁ, ଠିକ୍ ସେରେ ଭିଡ଼ିଓ ନାଇଁ ବନେଇ ପାରବାକ। ଏଇଟା ଦେଖ, କ୍ୟାମେରାକ ଦେଖୁଥିଲି ଟିକେ ଥମ୍ବନେଲ୍ରେ ଦେବା ଲାଗି ଫଟୋଟା। ତ ଥମ୍ବନେଲ୍ରେ ବି ଦେଇଛେ, ଆପଣମାନେ ଦେଖିଥିବେ ବି, ଥମ୍ବନେଲ୍ ଦେଖି ଜାଣି ସାରିଥିବେ ଯାହା ବି, ଯେଦିନ ଯାହା ଭିଡ଼ିଓ ହେବା କିନି ସେଦିନ ଥମ୍ବନେଲ୍ ଦେଖିକି ବି ଆପଣମାନେ ଜାନବେ। ଏତ୍କି ହିଁ ଆଜିର ଭିଡ଼ିଓଟା ଥିଲା। ଦେଖା ଆମେ ଗୋଟେ ନେକ୍ସଟ ବ୍ଲଗ୍ରେ, ସେ ପର୍ଯ୍ୟନ୍ତ ରଖୁଛେ, ଟାଟା। ମେଡିସିନଟା ତାଠୁ ଏଟା ମେଡିସିନ।